ଜୁହାର। ଚଲୋ ରାଉରକେଲା ବୁଲାମି କହିକରି ମୁଇଁ ତମକେ ମାନକେ କହିଥାଏଁ, ଆଉ ଏଖେନ୍ ରାଉରକେଲା ବୁଲଉଛେଁ। ପହେଲ ଭିଡ଼ିଓ ଥି ଆମେ ବ୍ରାହ୍ମଣୀ ବ୍ରିଜ୍ ନୁ ହକି ଛକ୍, ହକି ଛକ୍ ନୁ ମ୍ୟୁନିସିପାଲ ଛକ୍, ମ୍ୟୁନିସିପାଲ ଛକ୍ ନୁ ବିଶ୍ରା ତକ୍ ଆମେ ସବୁ ଦେଖିଥିଲା। ବାକି ଏଖେନ୍ ଆମେ ଦେଖମା କାଣା, ବିଶ୍ରା ଛକ୍ ନୁ ବାକି ଯେନ୍ ରିଙ୍ଗ ରୋଡ ରହିଗଲା। ଆଉ ତାର୍ ସାଙ୍ଗେ ସାଙ୍ଗେ ନେପାଳୀ ମାର୍କେଟର ଭିଡ଼ିଓ ବି ଦେଖ, I button ଯେନ୍ ଅଛେ ହେତି ପଲେଇ ଆଇବା। ବିଶ୍ରା ଛକ୍ ପାର୍ ହେମା କି ପହେଲେ ଗୁଟେ ଲେଫ୍ଟ ସାଇଡ୍ ଆଡ଼େ ଆଏସି। ଦେଖ, ଇଟା ଗୁଟେ ଷ୍ଟାଡିୟମ ଅଛେ, ଇଟା ହଉଛେ ମଲ୍ଟିପର୍ପଜ୍ ଷ୍ଟାଡିୟମ। ଆମେ ଶୁନବାର୍ ଲାଗି ପାଇଥିଲୁ କି ପହେଲେ ହକିଟା ଇନେ ହେଇଥିତା କହିକରି, କିନ୍ତୁ ଜାଗା ନି ହେଲା, ପାର୍କିଂ ସୁବିଧା ନି ହେଲା କହିକରି ସେଟା ପୋଷ୍ଟପୋନ୍ କରିକରି ବନେଇ ଦେଇଗଲେ ଛେନ୍। ଆଉ ସିଧା ହିଁ ଦେଖ, ଯେନ୍ ପାହାଡ଼ ଦିଶୁଛେ, ଟକଲା ପାହାଡ଼ ତାକେ କହିପାର, କାହିଁକି ଦିଶସି ଟକଲା। ଯେନ୍ ମୁଇଁ ଜୁମ୍ କରିକରି ଦେଖଉଛେ, ଇଟା ହଉଛେ ତମର ବୈଷ୍ଣୋ ଦେବୀ ମନ୍ଦିର। ଦେଖ, ସମ୍ବଲପୁରୀ ପ୍ରିଣ୍ଟର ବି ଡିଜାଇନ ଇଟା ବନା ହଉଛେ, ଅଣ୍ଡର ପ୍ରୋସେସ ଅଛେ। ଆଉ 15-17 ଦିନ ଯେନ୍ ରହେବା କି 10 ଦିନ ଯେନ୍ ରହେବା, ଇ 10 ଦିନ ଥି ରାଉରକେଲା ଆହୁରି ସୁନ୍ଦର ହେଇଯିବା। ଇଟା ତ ପାଖାପାଖି 5-6 ଦିନର ଆଘର ଭିଡ଼ିଓ ଏ, କି ତାର୍ ନୁ ଏତକା ହେଇପାରେ, ହପ୍ତେକର ଆଘର ଭିଡ଼ିଓ ଏ। ଆଉ ଏତ୍କି ସୁନ୍ଦର ଦିଶୁଛେ ଇଟା, ଏଖେନ୍ ବହୁତ ଡେଭଲପ୍ ହେଇ ସାରଲାନ। ତ ଆଗକେ ଟିକେ ପଲେଇ ଯିମା, ଆଗକେ ଟିକେ ପଲେଇ ଯିମା କି ଇନ ଅଛେ ଦେଖ ହୋଟେଲ ଦୀପ୍ତି। ହୋଟେଲ ଦୀପ୍ତିର ଜଷ୍ଟ ସାଇଡ୍ ଆଡ଼େ ନେପାଳୀ ମାର୍କେଟ ଅଛେ। ନେପାଳୀ ମାର୍କେଟର ପୁରା ଭିଡ଼ିଓ I button ଥି କ୍ଲିକ୍ କରବ ବୋଲେ ପୁରା ପଲେଇ ଯିବା, ଆଉ ଡେସ୍କ୍ରିପସନ୍ ଥି ବି ମୁଇଁ ନେପାଳୀ ମାର୍କେଟର ଭିଡ଼ିଓ ଦେଇଦେବି। ଗଲା ଭିଡ଼ିଓ ଲମ୍ବା ହେଇଯାଇଥିଲା, ବାକି ଏ ଭିଡ଼ିଓକେ ମୁଇଁ ବହୁତ ସର୍ଟ ଥି ରଖବି, ହେଥିଲାଗି ଟିକେ ସ୍ପିଡ୍ ସ୍ପିଡ୍ କରିକିରି ଏଇଟା ବତେଇ ଦଉଛେଁ। ନେପାଳୀ ମାର୍କେଟ ପାର୍ ହେମା କି ଏଇଟା ଗୋଟେ ସେକ୍ଟର 21 ଛକ୍ ଗୁଟେ ଆଏସି। ଇ ଯେନ୍ ଜାଗା ଦେଖୁଛ କି ନି, ଇ ଜାଗା ପୁରା ମଇଲା ଥାଏ, ପୁରା କଚରା ଥାଏ, ପୁରା ଏଇଟା ଡଷ୍ଟବିନ୍ ଜାଗା କହିଲେ ଚଲେ। କିନ୍ତୁ ଏଖେନ୍ ସେକ୍ଟର 21 ଛକ୍ ଦେଖ, ପୁରା ଚମକି ଯାଇଛେ। ଇ ଜାଗା ଥି ବହୁତ ସାରା ଷ୍ଟାଚୁ ବି ବନା ହେଇଛେ, ମାନେ ଆମେ ରାଇଟ୍ ସାଇଡ୍ ଆଡ଼େ ଷ୍ଟାଚୁ ଦେଖବାର୍ ପାଏମା। ଦେଖ, ବିର୍ସା ମୁଣ୍ଡାର ଷ୍ଟାଚୁ ବନା ହେଇଛେ। ସବୁନୁ ଭଲ୍ କଥା ଇଟା ହଉଛେ ଯେ ରାଉରକେଲାକେ ଅଲଗା କିଛି ନାଇଁ ଭାବି ଦେଇକିରି ଆମର ସୁନ୍ଦରଗଡ଼ ଜିଲ୍ଲାର କିଛି ଗୋଟେ ପାର୍ଟ ଭାବିଛନ୍, ଆଉ ୱେଷ୍ଟର୍ଣ୍ଣ ଓଡ଼ିଶାର କଲଚର୍ ମାନକେ ଇନକେ ଦେଖା ହେଇଛେ। ତାର୍ ସାଙ୍ଗେ ସାଙ୍ଗେ ଓଡ଼ିଶାର ଯେନ୍ ଆମର ନୃତ୍ୟ ରହେଲା, ଓଡ଼ିଶୀ ଯେନ୍ଟା ରହିଛେ, ସେତାର ପେଣ୍ଟିଂ ବି ପହେଲେ ହକି ଛକ୍ ନୁ ହନୁମାନ ବାଟିକା ଆସବାର୍ ତକ୍ ଦେଖିଥିଲି। ଇ ଯେନ୍ ଟ୍ରାଫିକ୍ ଲାଇଟ୍ଟା ଗଲା, ଏନେ ପୋଲିସ ଚେକିଂ ବହୁତ ଚଲୁଥିସି। ଇଟା ଟିକେ ପାର୍ ହେମା କି ଏନକେ ପଲେଇ ଆଇବା ଆମର ଆଇଜି ପାର୍କ। ପହେଲର ଆଇଜି ପାର୍କ ଇଟା ନୁହେଁ, ଯେନ୍ ମାନେ 2 ବରଷ ଆଗନୁ ଦେଖିଥିଲ। ଏଖେନ୍ ଆଇଜି ପାର୍କରେ ଯେତ୍କି ଷ୍ଟ୍ରକ୍ଚର ମାନେ ତମେ ଦେଖୁଛ, ଯେତ୍କି ପେଣ୍ଟିଂ ମାନେ ତମେ ଦେଖୁଛ, ମ୍ୟାକ୍ସିମମ୍ 90%ର ଜାନବର ମାନକେ ଆନିକିରି, ଜୀବଜନ୍ତୁ ମାନକେ ଆନିକିରି ଏଖେନ୍ ରଖା ହେଇଛେ। ଭିତରେ ବି ବହୁତ ବଢ଼ିଆ ରେଷ୍ଟୁରାଣ୍ଟ ଗୁଟେ ବି ଖୋଲିଛେ। ଯିଏ ବି ଆଇଜି ପାର୍କ ବୁଲିକି ଆସବେ, ଆରାମସେ ଭିତରେ ରେଷ୍ଟୁରାଣ୍ଟ ନେ ଖାଇ ପିଇକିରି ଏନ୍ଜୟ କରିପାରବେ। ଆଗେ ତ ଦୁକାନ ଦୁଇଟା ଥାଏ କୁରକୁରେ ଫୁରକୁରେ କିନବାର୍ ଲାଗି। ଆଇଜି ପାର୍କ ପାର୍ ହେମା କି ଦେଖ, ଦୌଡ଼ିକିରି ମୁଇଁ ଯାଉଛେଁ, କାଣା ଆସବା ଆମର ସେକ୍ଟର 2ର ଛକ୍। ସେକ୍ଟର 2ର ଛକ୍ ଆମର ନାଇଟ୍ କୋଚ୍ ବସ୍ର ବସ୍ ଷ୍ଟାଣ୍ଡ ବି ଏ। ନାଇଟ୍ କୋଚ୍ ବସ୍ ମାନେ ଠିଆ ହେଇଛେ। ଯିଏ ବି ଭୁବନେଶ୍ୱର, କଟକ ଯିବାର୍ ଲାଗି ଚାହେଁସି, ଇନୁ ହିଁ ବସ୍ ଟିକେଟ୍ ମିଲବା। ଇନେ ବିଜୁ ପଟ୍ଟନାୟକର ଗୁଟେ ମୂର୍ତ୍ତି ଅଛେ। ଟିକେ ପାର୍ ହେମା କି ସେକ୍ଟର 2ର ଇଟା ଫିଲ୍ଡ ପଲେଇ ଆଏଲା। ଇ ଜାଗାନେ ବହୁତ ବଢ଼ିଆ ଆଉ ବହୁତ ବଡ଼ ଦୁର୍ଗା ପୂଜା ହେସି। ଦେଖ, ଟିକେ ପାର୍ ହେମା କି ସେକ୍ଟର 1 ଛକ୍, ଯେନ୍ଟା 100 ମିଲିୟନ ଟନ୍, ମାନେ ସେଲ୍ ଯେନ୍ ଅଛେ ଆମର ଷ୍ଟିଲ୍ ଅଥରିଟି ଫ୍ୟାକ୍ଟ୍ରି, ଆମର 100 ମିଲିୟନ ଟନ୍ ଯେତେବେଲେ ପ୍ରଡକ୍ସନ୍ କରିଥିଲା, ଇ ଛକ୍ଟା ରାଉରକେଲାକେ ତାପରେ ଡୋନେଟ୍ କରିଥିଲା। ତାରପରେ ପଲେଇ ଆଏଲା ପାନି ଟାଙ୍କି ଛକ୍, ରାଉରକେଲା ହାଉସ୍ ଯେନ୍ ଜାଗାତି ଅଛେ। ଇଟା ହଉଛେ ଷ୍ଟୁଡେଣ୍ଟ ମାନଙ୍କର ଫେଭରାଇଟ୍ ଜାଗା, କୋଏଲ ନଗର ଯିବାର୍ ଲାଗି ରାସ୍ତା। ରାଉରକେଲାର ଇ ଯେନ୍ ଇ ପାର୍ଟଟା ରହିଗଲା ଆମର ବିର୍ସା ମୁଣ୍ଡା ଛକ୍ ନୁ, ତାରପରେ ଯେନ୍ଟା ରହିଗଲା, ଇ ସବୁନେ କାଣା ହେସି କି ଦୁର୍ଗା ପୂଜା ମାନେ ହରେକ୍ ଟିକେ ଟିକେ ଜାଗା ଥି 200 ମିଟର, 300 ମିଟର ଦୁର୍ଗା ପୂଜାର ମଣ୍ଡପ ମାନେ ଅଛେ। ଆମର ପାନି ଟାଙ୍କି ଛକ୍ ନୁ ପାର୍ ହେମା କି ଆଏସି ରାଉରକେଲା ହାଉସ୍ ରୋଡ୍। ଦେଖ, ଉପରେ ଦେଖୁଛ ମୂର୍ତ୍ତି ମାନେ କେନ୍ତା ବନା ହେଇଛେ। ଇଟା ଏଖେନର୍ ନୁହେଁ, ଇଟା ବହୁତ ପୁରୁଣା ଏ। ଆଉ ରାଉରକେଲାର ରିଙ୍ଗ ରୋଡ୍ ତ ସୁନ୍ଦର ଆଏ, ଯେନ୍ ଏଖେନ୍ ରାସ୍ତାଟା ଗଲା ସେଟା ରାଉରକେଲା ହାଉସ୍ ରୋଡ୍। ସେଟା ରାଉରକେଲାର ରିଙ୍ଗ ରୋଡ୍ ଯେତ୍କି ବି ରୋଡ୍ ଅଛେ, ସବୁନୁ ପରଛା ଆଉ ସବୁନୁ ସୁନ୍ଦର ରୋଡ୍ ଏଟା। ଇଟା ହେଇଗଲା ଗୁଟେ ଲାଇବ୍ରେରୀ। ଇଟା ଲୋକାଲ୍ ଲୋକମାନଙ୍କର ଲାଗି ନୁହେଁ, ମାନେ ବାହାରର୍ ଲୋକମାନଙ୍କର ଲାଗି ନୁହେଁ, ଯେନ୍ ମାନଙ୍କର ବାପା ମା ମାନେ ସେଲ୍ ନେ ଚାକିରି କରୁଛନ୍ ସେମାନଙ୍କର ଲାଗି। ଟିକେ ପାର୍ ହେମା, ଆମବାଗାନ ଆସୁଛେ। ଆମବାଗାନର ପହଞ୍ଚବାର ଆଗେନୁ ଲେଫ୍ଟ ସାଇଡ୍ ଆଡ଼େ ପହେଲେ ଗୁଟେ ପାର୍କ ଗୁଟେ ଅଛେ। ଆଉ ଆମବାଗାନ ନୁ ଯେନ୍ ସିଧା ଯଦି ତମେ ଭିତରକେ ପଲେଇ ଯିବ, ବୋଇଲେ ସେକ୍ଟର 5 ଦେଇକିରି କାଣା ବାହାରବା, ଆମର ଯେନ୍ ଟ୍ରାଫିକ୍ ଲାଇଟ୍ ଗୁଟେ ଛକ୍ ନି ଗଲା, ହେନେ ପହଞ୍ଚବା। ଏଖେନ୍ ଯେନ୍ ଛକ୍ ତମେ ଦେଖୁଛ, ଇ ଛକ୍ଟା ବି ବହୁତ ସୁନ୍ଦର ହେଇଯାଇଛେ। ମୁଇଁ ଫେର୍ ଥରେ ଗୁଟେ ନାଇଟ୍ ବାଲା ଗୁଟେ ରାତିର ଗୁଟେ ଭିଡ଼ିଓ ବନାବି, ହେ ଜାଗା ଥି ତମେ ଠିକ୍ ସେ ଜାନି ପାରବ କେନ୍ତା ଗୁଟେ ଚମକୁଛେ, ମାନେ ଅଲଗା ଟାଇପ୍ର ସୁନ୍ଦର ଲାଗୁଛେ। ଇତାର୍ ପରେ ପହଞ୍ଚିଗଲା ଆମେ ଏଖେନ୍ ଭଞ୍ଜ ଭବନ ଛକ୍। ଦେଖ, ଇନେ ବି I love Rourkela ବନା ହେଇଛେ। ସାଇଡ୍ ସାଇଡ୍ ଆଡ଼େ ବାଉଣ୍ଡ୍ରି ବନା ହେଇଥାଏ, ବାକି ଫେର୍ ଥରେ ଭଙ୍ଗିକିରି ଏଖେନ୍ ମୁଇଁ ଦେଖବାର୍ ଲାଗି ପାଇଲି ଯେ ଆମର୍ ଡାଲଖାଇ ନୃତ୍ୟ ନାଚୁଛନ୍, ସମ୍ବଲପୁରୀ ନାଚ ନାଚୁଛନ୍, ସେମାନଙ୍କର ଷ୍ଟ୍ରକ୍ଚର ବନା ହେଇଛେ। ଦେଖ, ଆମର୍ ଉପରେ ଦେଖୁଛ ଏଖେନ୍ ତ୍ରିରଙ୍ଗା ପତାକା ଲହେରଉଛେ। ଏ ଆମର୍ ତ୍ରିରଙ୍ଗା ପତାକା ଇନଗୁରେସନ୍ କରବାର୍ ଲାଗି ଫର୍ମର ପ୍ରେସିଡେଣ୍ଟ ଶ୍ରୀ ରାମନାଥ କୋବିନ୍ଦ ଇନକେ ଆସିଥିଲେ। ଆଉ ବିଶ୍ୱାସ କର, ପୁରା ଜାଗାକେ କିନି ଖାଲି କରି ଦିଆଯାଇଥିଲା, ଖାଲି ପୋଲିସ, ପୋଲିସ ଆଉ ପୋଲିସ ଥିଲେ। ଆଉ ସେ ଯେନ୍ ରହେଲା ଆମର୍ ତ୍ରିରଙ୍ଗା ପତାକା, ତାର୍ ସାମ୍ନା ଦି କାଣା ଅଛେ, ଦ ସରୋବର, ମାନେ ବନ୍ଧ ଲେଖେ ଅଛେ, ସାଇଡ୍ ସାଇଡ୍ ଚାଲବାର୍ ଲାଗି ବନା ହେଇଛେ, ଖାନା ପିନାର ସୁବିଧା ଅଛେ। ଟିକେ ପାର୍ ହେଇଗଲା କି ଆମର ପଲେଇ ଆଏଲା 7-17 ଛକ୍। ଇ ଜାଗାକେ ବହୁତ ଲୋକ୍ ରାଉରକେଲାର କାଏଁ ଆଏସନ୍ ଜାନିଛ? ସାଇଡ୍ ଆଡ଼େ ଗୁଟେ ପେଟ୍ରୋଲ ପମ୍ପ ଅଛେ, ସେ ଜାଗାକେ ଆଏସନ୍। ଆଉ right side petrol, left side କାଣା ମିଲସି କହ ତ, 10 ଟଙ୍କିଆ ଦୋସା ମିଲସି। ଆଉ ଆମର ଯେନ୍ ବାହାରକେ ଯିବାର୍ ଲାଗି ଯେନ୍ ନାଇଟ୍ କୋଚ୍ ବସ୍ ମାନେ ନାଇନ କେଁ, ସେଟା ମାନଙ୍କର ଟିକେଟ୍ ମାନେ ବି ଇନେ ହେସି। ଚଲ, ଦୌଡ଼ିକିରି ପଲେଇ ଯିମା ଆଉ ଟିକେ ଆଗକେ। କେଭେ ଯଦି ଟାଇମ୍ ପାଇବ ଦୁର୍ଗା ପୂଜା ବେଲେ ଏ ରାସ୍ତା ଦି ଆସିକିରି ଦେଖବ। ଇ ଯେନ୍ ତମେ ପରଛା ପରଛା ସିଧା ସିଧା ରୋଡ୍ ନି ଦେଖୁଛ, ଜାଗା ପରଛା ରହେବା, ବାକି ଗାଡ଼ି ଏତ୍କିକର୍ ଭିଡ଼୍ ରହେବା। ଡେବ୍ରି ଆଡ଼େ, ଉଜନି ଆଡ଼େ, ସବୁଆଡ଼େ ଗୁଟେ ଗୁଟେ ମଣ୍ଡପ ରହେବା। ଆଉ ବହୁତ ସୁନ୍ଦର ଲାଗ୍ସି। ଇ ଜାଗା ଥି ମୁଇଁ ଟିକେ ସ୍ଲୋ କରବି, କାଏଁ ହେଲେ ଜାନିଛ, ଇଟା ହଉଛେ ମୋର୍ କଲେଜ, ଇସ୍ପାତ ଅଟୋନମସ୍ କଲେଜ ଯିବାର ରାସ୍ତା, ମାନେ ସେକ୍ଟର 15କେ ଯିବାର୍ ଲାଗି ରାସ୍ତା। ଇ ଭିତରର୍ ଯେ ସେକ୍ଟର 16 ଭିତରେ ଅଛେ, 15, 16, 16 ନମ୍ବର ଜାଗା ଥି ଯେନ୍ ବନା ହେସି ଦୁର୍ଗା ପୂଜା ବେଲେ, ସବୁନୁ ୟୁନିକ୍, କମ୍ ଜାଗା ଅଛେ ଆଉ ସବୁନୁ ୟୁନିକ୍ ବନା ହେସି। ଲେଫ୍ଟ ସାଇଡ୍ ଏଖେନ୍ ଆସ୍ବା ଆମର୍ ଡିଅର୍ ପାର୍କ। ଡିଅର୍ କମ୍ ଅଛନ୍, ପାର୍କ ବେଶୀ ଅଛନ୍। ଡିଅର୍ ବି ଅଛନ୍, ପାଞ୍ଚ ଛଅଟା ଅଛନ୍। ପୁରା ଭିତରକେ ଆସ୍ବ ବୋଲେ ତମକେ ଆମର୍ ହରିଣ ଦେଖବାର୍ ଲାଗି ମିଲବା। ଆଉ ଟିକେ ସ୍ଲୋ କରିଦେଇଛେଁ, ଦେଖ, "Rourkela, a place where my dreams bloom", ଯେନ୍ ଆମର୍ ସପନ ମାନେ ପୁରା ଖିଲି ଉଠ୍ସି। ଏଟା ଲେଖା ହେଇଛେ, ବହୁତ ସୁନ୍ଦର ଲେଖା ହେଇଛେ ନା? ଏଖେନ୍ ଆମର୍ ଛକ୍ ପଲେଇ ଆଏଲା 50 ଇୟର୍ସ ଛକ୍। 50 ବରଷ ଯେତେବେଲେ ହେଲା ରାଉରକେଲାର ଫ୍ୟାକ୍ଟ୍ରିକେ, ହେତ୍କି ବେଲେ ସେଲ୍ ଇ ଛକ୍ ରାଉରକେଲାକେ ଡୋନେଟ୍ କରିଥାଏ। ବହୁତ ସୁନ୍ଦର ସଜେଇକିରି ରଖ୍ସନ୍। ରାଉରକେଲାର ଯିଏ ଅଛେ ମାନେ ମ୍ୟାନେଜର, ଯିଏ ମ୍ୟାନେଜ୍ କରୁଛେ, ବହୁତ ସୁନ୍ଦର ସଜେଇକିରି ରଖ୍ସି। ଇଟା ହେଲା ସେକ୍ଟର 13ର ପଡ଼ିଆ। ଇ ଜାଗାନେ ରାଉରକେଲାନେ ସବୁନେ ଦୁର୍ଗା ପୂଜା, ବାକି ଗୁଟେ ଜାଗା ତିନ ରାବଣ ପୋଡ଼ି ହେସି, ସେଟା ହଉଛେ ସେକ୍ଟର 13ର ପଡ଼ିଆ। ଟିକେ ପାର୍ ପଲେଇ ଆଏଲା, ମଝିରେ ଟିକେ ଭିଡ଼ିଓ ହେଇ ନି ପାରଲା, ହେଥିଲାଗି ମୁଇଁ ଜୁମ୍ କରି ଦଉଛେଁ। ଦେଖ, ଇଟା ହଉଛେ ସ୍ପେସ୍ ଛକ୍। ଇନୁ ଏରୋଡ୍ରମ୍ ଫିଲ୍ଡ ଯିବାର୍କେ ରାସ୍ତା ଅଛେ। ଏରୋଡ୍ରମ୍ ଫିଲ୍ଡ ଏଖେନ୍ ବନିଗଲାନ, ଏଖେନ୍ କିଛିଟା ଫ୍ଲାଇଟ୍ ଆଏଲାନ। ପହେଲେ ପ୍ରାଇଭେଟ୍ ଫ୍ଲାଇଟ୍ ମାନେ ଆସୁଥାଏ, ଏଖେନ୍ କିଛିଟା ଫ୍ଲାଇଟ୍ ମାନେ ଲ୍ୟାଣ୍ଡ କଲାନ। ଇ ରାସ୍ତାକେ ସବୁନୁ ସୁନ୍ଦର କରିଛନ୍। ଦେଖ, ପ୍ରଜାପତି ବନା ହେଇଛେ। ପୁରା ରାଉରକେଲାର ରିଙ୍ଗ ରୋଡ୍ ନୁ ଏରୋଡ୍ରମ୍ର ଯେନ୍ ଫିଲ୍ଡର ଛକ୍ ଅଛେ, ମାନେ ସ୍ପେସ୍ ଛକ୍ ଅଛେ, ସ୍ପେସ୍ ଛକ୍ ନୁ ଧରିକିରି ଛେଣ୍ଡ ଛକ୍ ତକ୍ ବନା ହେଇଛେ। ଇଟା ଗୁଟେ କାଣା ଷ୍ଟ୍ରକ୍ଚର ବନା ହେଇଛେ, କେ ଜାନିଛେ, ହେଲା। ଯେନ୍ଟା ବି ବନଉଛନ୍, ଯାହା ବି ବନଉଛନ୍, ସେମାନେ ଲାଷ୍ଟ ଲାଇଟ୍ ଲଗେଇ ଦଉଛନ୍। ମୁଇଁ ଗୁଟେ ଭିଡ଼ିଓ ବି ଛାଡ଼ିଛେ, ଦେଖବ ଲାଇଟ୍ କେନ୍ତା ଚମକା ହଉଛେ ଯେ। ଇଟା ବି ଗୁଟେ ମୁଡ଼ି ମୁଡ଼ା କରି କାଣା ବନେଇ ଦେଇଛନ୍, ପୁରା ଲାଇଟ୍ ଲଗେଇ ଦଉଛନ୍। ଇଭେନ୍ କାଣା ଯେନ୍ ତମେ ମାନେ ଦେଖଲ କି ସାଇଡ୍ ଆଡ଼େ ପେଣ୍ଟିଂ ବନା ହେଇଛେ, ହେଗରାତେ ବି ଫୋକସ୍ କରିକି ଲାଇଟ୍ ଲଗା ହେଇଛେ। କାଣା କହେବି ମୁଇଁ ଆଉ? ଇଟା ଦେଖ, ଏଖେନ୍ ପଲେଇ ଆଏଲା ଅଭିଜ୍ଞାନ ଛକ୍। ଇ ଜାଗା ଥି ଗୁଟେ BPUT college ଯିବାର ରାସ୍ତାଟେ ବି ଅଛେ। ରାସ୍ତା ଦେଖୁଛ, ପୁରା ରିଙ୍ଗ ରୋଡ୍ ପୁରା ଦେଖିଦେବ ପୁରା ଭିଡ଼ିଓ। ଆଉ ଇ ଭିଡ଼ିଓକେ ଦେଖବ, ଇ ଜାଗା ଥି ଗୁଟେ ୟୁନିକ୍ ୟୁନିକ୍, ମାନେ ହରେକ୍ ଛକ୍ ଥି କିଛି ନା କିଛି ଗୁଟେ ଷ୍ଟ୍ରକ୍ଚର ଗୁଟେ ବନା ହେଇଛେ। ମୁଇଁ ଟିକେ ରାଉରକେଲାକେ ପହେଲେ ଟିକେ ଲୋକାଲ୍ ଟିକେ ଦେଖାବାର୍ ଲାଗି ଚାହୁଁଛେ, ହେଥିଲାଗି ମଲ୍ ମାନକର୍ ନି ବନାବାର୍। ବାକି ଦେଖ, ଇନେ ଗୁଟେ ନୂଆ ମଲ୍ ଗୁଟେ ଖୁଲିଗଲା, ପ୍ଲୁଟନ୍। କେତେଟା ମଲ୍ ଖୁଲବା ବୋ ରାଉରକେଲାନେ ଆଉ? ଫୋରମ୍, ଗ୍ୟାଲେରିଆ, କ୍ରସ୍ ରୋଡ୍, ପହଲେ ଗୁଟେ ମଲ୍ ନି ଥାଇ। ସଭେ ଖାଲି ବିଗ୍ ବଜାରକେ ଦୌଡ଼ୁଥିଲେ, ନାଲା ରୋଡ୍ ନେ ଘେନୁଥିଲେ। ବାକି ଏଖେନ୍ ଦେଖ, ପ୍ଲୁଟନ୍ ବି ଗୁଟେ ଖୁଲିଗଲାନ। ପହଞ୍ଚିଗଲା ଆମର୍ ଛେଣ୍ଡ ଛକ୍। ଇ ଛେଣ୍ଡ ଛକ୍ ନୁ ଆମର୍ ଏରୋଡ୍ରମ୍କେ ଭିତର୍ ଆଡ଼େ ଯାଇକରି ରାସ୍ତା ଯେନ୍ ଆମର୍ ଅଛେ, ସେଟା ମୁଇଁ ଆଉ ଗୁଟେ ଭିଡ଼ିଓ ବନେଇଛେ, ହେତି ଛାଡ଼ବି, ଭିଡ଼ିଓ ବହୁତ ଲମ୍ବା ହେଇଯିବା। ସାଇଡ୍ ଆଡ଼େ ଦେଖ, ସୁଏଜ୍ ପାଇପ୍ ମାନେ ଅଛେ, ମାନେ ନଲା ମାନେ ଅଛେ। ଇ ପାଇପ୍ ଗୁରାକେ ବି ଖରାପ ନି ଦିଶବା କହିକରି ସେଥି ବି ବଢ଼ିଆ ବଢ଼ିଆ ପେଣ୍ଟିଂ କରି କରି, ବଢ଼ିଆ ବଢ଼ିଆ ଚିତ୍ର ବନେଇକରି ପେଣ୍ଟିଂ ପୁରା ସୁନ୍ଦର କରିଦେଇଛନ୍ ରାଉରକେଲାକେ। Beautiful Rourkela ever. ଯଦି କିଛି ହେଇପାରିଲା ଭଲ୍ କିନି ବେଲେ ହକି ୱାର୍ଲଡ କପ୍ ହେଇକରି ରାଉରକେଲା ବହୁତ ସୁନ୍ଦର ହେଇଗଲା। ଇଟା ହଉଛେ DAV ଛକ୍। ଟିକେ ମୁଇଁ ସ୍ଲୋ କରି ନି ପାରବାର୍। ବାକି ଦେଖ, ଇନେ ଗୁଟେ ଲୋକ୍ ଗୁଟେ ବସିଛେ, ଗୁଟେ ମୂର୍ତ୍ତି ଗୁଟେ ବନା ହେଇଛେ। ଆଉ ଟିକେ ପାର୍ ହେମା, ପାର୍ ହେମା କି ସାଇଡ୍ ଆଡ଼ୁ DAV ପଣ୍ଡ ଗୁଟେ ଅଛେ, ମାନେ ବନ୍ଧ ଗୁଟେ ଅଛେ। ଇ ଜାଗା ଥି ବି ରାତି ବେଲେ ବହୁତ ବଢ଼ିଆ ବଢ଼ିଆ ଲାଇଟ୍ ଚମକିସି, ମାନେ ଚମକୁଛେ ରାଉରକେଲା କହିଲେ ଚଲେ। କିଛି ଲୋକକେ ଖରାପ ଲାଗିଥାଇପାରେ କି ରାଉରକେଲା, ରାଉରକେଲା, ରାଉରକେଲା ଖାଲି କାଏଁ ହଉଛୁ କହିକରି। ତମେ ନିଜେ କେବେ ଗୁଟେ ରାଉରକେଲା ଆସିକରି ସକାଲୁ ଆସ, ରାତିଟେ ରହ, ରାତି ବୁଲ, ବୁଲିକରି ଆର ଦିନ ସକାଲୁ ପଲ, ହେଲା। ତମକେ ଯଦି ରାଉରକେଲା ସୁନ୍ଦର ଯଦି ନି ଲାଗବା, ହେଲେ କାଁ କରବ? ମୋର୍ ଭିଡ଼ିଓ ତେ ତମେ ଡିସଲାଇକ୍ କରିଦେବ, ମୁଇଁ ଆଉ କାଣା କହିପାରବି ଆଉ? ଦେଖଲ, କେତେ ଜଲ୍ଦି ଜଲ୍ଦି ମୁଇଁ ଭିଡ଼ିଓକେ ସାରିଦେଲି, ତମକେ ମାନକେ ଛକ୍ ମାନେ ଦେଖେଇ ଦେଖେଇକରି। ବିଶ୍ୱାସ କର, ଭିଡ଼ିଓ ବନେଇକେ, ଏଡ଼ିଟିଂ କରିକେ ବହୁତ ମେହନତ ଲାଗିଛେ। ଯଦି ଟିକେ ଟିକେ ବି ମୋର୍ ମେହନତ ତମକେ ମାନକେ ପସନ୍ଦ ଆସୁଛେ କି ନି, ତାହେଲେ ଭିଡ଼ିଓକେ ତମେ ଲାଇକ୍ କରିଦେବ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକିରି ରଖବ। ଧନ୍ୟବାଦ। ଦେଖ, ଲେଖା ହେଇଛେ ଉପରେ ଧନ୍ୟବାଦ। ଏ ସାମନାରେ ଦେଖୁଛ ପଥର, ମୁଇଁ ଏଇଟା ତମକେ ଦେଖାବି ହେଁ, ଯେନ୍ ଯେନ୍ ମାନେ ସାତ ପଥରି ଖେଲସ ଦେଖ।